ଫ୍ରେଣ୍ଡସ୍, ଏବେ ଆସିଛୁ ଆମେ କୋଣାର୍କ। ଏଥିରେ ରାତିରେ ରହମା ଆଉ ଟିକେ ବୁଲାବୁଲି କରି କରି କାଲି ଘରେ ଯିମା। ମୋର୍ ବ୍ଲଗ୍ରେ କଣ୍ଟିନ୍ୟୁ ରହ। ରାତିର ଭିଉ ଦେଖ କୋଣାର୍କର, କେତେ ମସ୍ତ, ପୁରା ଶାନ୍ତି ଲାଗୁଛେ ନା। ତ ଏଇଟା ଆମେ ବୁଲି ବାହାରିଥିନୁ, କିଛିଟା ସପିଂ କରବାର ଥିଲା ଚାଚିକେ, ତ ଆମେ ଏଇଟା ଗୋଟେ ଦୁକାନକେ ଆସିନୁ। ଚାଚିର୍ ସପିଂ ସରଲା ପରେ ଆମେ ଡିନର୍ କରିଯୁଁ ଭାବନୁ। ଲେଟ୍ ବି ହେଇଥିଲା ନା, 10, 10:30। ତ ଆମେ ଏଇଟା ଗୋଟେ ହୋଟେଲକେ ଆସିଛୁଁ, ସେ ପାଖେ ଡିନର୍ କରବାର୍ କାଜେ ବସି ପଡ଼ନୁ। ଆଉ ବହୁତ ସୁନ୍ଦର ଖାନା ବି ଦେଇଥିଲେ, ଭଲ୍ ବି ଲାଗଲା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ନିଂ, ଜୁହାର, ଜୟ ମା ସମଲେଇ। ଆଜି ସକାଲୁ ସକାଲୁ ମସ୍ତ ଭାଇବ୍ ଅଛେ। ଏବେ ଆମେ ଆସିଛୁ ଚନ୍ଦ୍ରଭାଗା, କୋଣାର୍କରେ ଷ୍ଟେ କରିଥିଲୁ ରାତିରେ। ଆଉ ଏବେ ଆସିଛୁ ଚନ୍ଦ୍ରଭାଗା, ସନରାଇଜ୍ ଦେଖବାର ଅଛେ। ମସ୍ତ ଭିଉ ଅଛେ ଆଉ ମସ୍ତ ଲାଗୁଛେ। ଆଜିର ପାଗ ପୁରା ବହୁତ ଭଲ୍ ଅଛେ। ଆଉ ବହୁତ ଲୋକ୍ ଇ ପାଖେ ଜଗିଛନ୍ ସନରାଇଜ୍ ଦେଖବାର୍। ଦେଖନ୍ କେତେ ଲୋକ୍ ଅଛନ୍ ଇ ପାଖେ ଯେ। କେତେ ସୁନ୍ଦର ନଜାରା ଅଛେ। ତ ଫ୍ରେଣ୍ଡସ୍, ୱେଟ୍ is over. ସୂର୍ଯ୍ୟଦେବ ଉଦୟ ହେବାକେ ଲାଗି ପଡ଼ିଛନ୍। ଓମ୍ ସୂର୍ଯ୍ୟାୟ ନମଃ। ସୂର୍ଯ୍ୟ ଦେବତା ବି ଉଦୟ ହେଇଗଲେ ନା, ତାଙ୍କର୍ କିରଣ ସବୁଆଡ଼େ ବିଚ୍ଛିନ୍ନ ହେଇଗଲା ନା, ବହୁତ ସୁନ୍ଦର ଭିଉ ଦିଶୁଛେ। ଦେଖ, ତାଙ୍କର୍ କିରଣ କେନ୍ତା ପାଣିରେ ପଡୁଛେ ଯେ, ତାର୍ ସାଙ୍ଗେ ଢେଉ କେତେ ସୁନ୍ଦର ନାଚି ନାଚି ବୁଲୁଛେ। ଆଉ ମୋର୍ ଭାଇ ତ ଟିକେ ବି ଚାନ୍ସ ନି ଛାଡ଼ନ୍ ମଜା କରବାର୍। ଦେଖୁଛ ତ କେନ୍ତା ଗାଡ଼ିରେ ଏନ୍ଜୟ କରୁଛନ୍ ଯେ। ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖ, ସମୁଦ୍ରକେ ଦେଖଲାକେ ପାଣିରେ ବି ଗାଧବାର୍ଟା ଷ୍ଟାର୍ଟ କରିଦେଲା ଯେ। କେତେ ମଜା କରୁଛନ୍ ପାଣିରେ। ଚନ୍ଦ୍ରଭାଗାରେ ସୂର୍ଯ୍ୟୋଦୟ ଦେଖି ସାରିଲା ପରେ ଏବେ ଆମେ ବାହାରି ଅଛୁଁ ଲଚକା ଯେ। ସେ ପାଖେ ଫ୍ରେଶ୍ ହେଇକରି ସନ୍ ଟେମ୍ପଲ୍ ବି ଦେଖବାର୍ ଅଛେ। ଆଉ ଚନ୍ଦ୍ରଭାଗାର ସାମ୍ନାରେ ଏନ୍ତା ସୁନ୍ଦର ଅଛେ। ଆପଣମାନେ ବି ଦେଖିଥାନ୍ କି ଆସଲେ କିଛି ବି ଅସୁବିଧା ନାଇଁ ହୁଏ। ଆଉ ଇ ପାଖେ ସବୁ ସାମାନ ପତର ବି ବିକା ଚାଲିଛେ। ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ବି ଥିଲା, ଆମେ ମାନେ ବି କିଣନୁ। ଦେନ୍ ଆମେ ଫ୍ରେଶ୍ ହେଇକରି ଇଟା ଗୋଟେ ହୋଟେଲକେ ଆସିଛୁଁ ଟିଫିନ୍ କରବାକେ। ସମସ୍ତେ ଖାଇକରି ଏବେ କୋଣାର୍କରେ ସନ୍ ଟେମ୍ପଲ୍ ଦେଖି ଯିମା। ଆଉ ଇ ହୋଟେଲରେ ନା ବହୁତ ସୁନ୍ଦର ସୁନ୍ଦର ଚଢ଼େଇ ମାନେ ବି ରଖିଥିଲେ। ଦେଖ କେତେ ସୁନ୍ଦର ଦିଶୁଛନ୍ ଯେ। ଖରା ବି ବେଶୀ କରୁଥିଲା ସାଙ୍ଗମାନେ, ତ ପହଲା ଆମେ ପଲେଇଗନୁ ନବଗ୍ରହ ମନ୍ଦିର। ଇ ପାଖେ ନବଗ୍ରହକେ ପୂଜା ପାଠ କରୁଥିଲେ, ନିଜର ଗ୍ରହମାନେ ଶାନ୍ତି କରବାର୍ କାଜେ ବହୁତ ଲୋକ୍ ପୂଜା ପାଠ କରୁଥିଲେ। ଆଉ ଭିଉ କିଛି ଏନ୍ତା ପ୍ରକାର ଅଛେ, ସାମ୍ନାରେ ହଉଛେ ନବଗ୍ରହ ମନ୍ଦିର। ଆଉ ଇ ବାଟୁ ଯେ ଯେ କୋଣାର୍କ ଟେମ୍ପଲ୍ ଦେଖି ଯାଏସନ୍, ସେମାନେ ଇ ବାଟୁ ରିଟର୍ନ କରସନ୍। ତ ଖରା ବି ବେଶୀ କରୁଥିଲା, ଆଉ ଇ ପାଖେ ଦହି ପାଣି ମିଲୁଥିଲା, ତ ସମସ୍ତେ ଦହି ପାଣି ମାନେ ପିଇଲେ। ତାପରେ ଆମେ ପଲେଇ ଆସ୍ନୁ ସନ୍ ଟେମ୍ପଲ୍ ଦେଖବାକେ। ଭିଉ ଦେଖ କେତେ ମସ୍ତ ଅଛେ ସନ୍ ଟେମ୍ପଲ୍ର ଯେ। କୋଣାର୍କ ମନ୍ଦିରକେ ଗଙ୍ଗବଂଶର ରାଜା ପ୍ରଥମ ନରସିଂହ ଦେବ ତିଆରି କରିଥିଲେ। ଆଉ ଇ ମନ୍ଦିରକେ ତିଆରି କରବାକେ 1200 ବଢ଼େଇକେ 12 ବର୍ଷ ଲାଗିଥିଲା। ଇ ରଥ ସୂର୍ଯ୍ୟଦେବକେ ସମର୍ପିତଟେ। ସୂର୍ଯ୍ୟଦେବଙ୍କର ରଥର ଆକାରରେ ଇ ମନ୍ଦିର ତିଆରି କରାଯାଇଥିଲା। 12ଟା ଚକା 12 ମାସକେ ଦର୍ଶାସି, ଆଉ ସାତଟା ଘୋଡ଼ା ଏକ ସପ୍ତାହକେ ଦର୍ଶାସି। ଇ ମନ୍ଦିର କଳିଙ୍ଗ ବାସ୍ତୁକଳାର ବହୁତ ସୁନ୍ଦର ଉଦାହରଣ ଏ। ଏତ୍କି ସୁନ୍ଦର ସଠିକ୍ ବାରିକ୍ କାମ ଇ ମନ୍ଦିର ଭିତରେ ହେଇଛେ। ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ହେଇଛେ ମନ୍ଦିରରେ। ଇ ମନ୍ଦିରରେ ଲାଗିଥିବାର ଚକ ଧୂପ୍ ଘଡ଼ିର କାମ କରସି, ଯେନ୍ଟା କି ସଠିକ୍ ଟାଇମ୍ ଇ ଚକରୁ ଜଣା ପଡ଼ସି। ଆଉ ତାର୍ ସାଙ୍ଗେ ସାଙ୍ଗେ ଆମର୍ ଇଣ୍ଡିଆନ୍ ରୁପିଜ୍ 10 ଟଙ୍କାରେ ବି ଇ ଚକର ଚିତ୍ର ଅଛି। ତ ଆପଣମାନେ ବି ଭାବି ପାରୁଥିବେ କି ଆଗର୍ କାଲର୍ କାରିଗର ମାନକର୍ ଦିମାଗ କେତେ ଟ୍ୟାଲେଣ୍ଟେଡ୍ ଥିଲା ଯେ, କେନ୍ତା କେନ୍ତା ଜିନିଷ୍ ମାନେ ସେମାନେ ବନେଇଥିନେ ଯେ। ଆଗେ ଇ ମନ୍ଦିର୍ ଉପରେ ବହୁତ ଆକ୍ରମଣ ମାନେ ହଉଥିଲା। 16-17 ଶତାବ୍ଦୀରେ ବହୁତ ଆକ୍ରମଣ ହଉଥିଲା। ତାର୍ ସାଙ୍ଗେ ସାଙ୍ଗେ ବହୁତ ବି ଭୌଗୋଳିକ କାରଣ ଅଛେ, ଯାର୍ ଦ୍ୱାରା କି ମନ୍ଦିରର ମୁଖ୍ୟ ଶିଖର ବହୁତ କ୍ଷତିଗ୍ରସ୍ତ ହେଇଥିଲା। ଆଉ ବି ଇଟା କୁହାଯାଏସି କି ମନ୍ଦିରର ଶିଖର ଉପରେ ବହୁତ ବଡ଼ ଚୁମ୍ବକୀୟ ପଥର ଉଠିଥିଲା, ଯେନ୍ଟା କି ନାବିକ ମାନକେ ଭ୍ରମିତ କରେ। ସେଥିର୍ କାଜେ ବି ଇ ମନ୍ଦିରର ଚୁମ୍ବକୀୟ ପଥରକେ ହଟେଇ ଦିଆଯାଇଥିଲା ବୋଲି ବି କୁହାଯାଏସି। 1984 ମସିହାରେ ୟୁନେସ୍କୋ କୋଣାର୍କକେ ବିଶ୍ୱ ଧରୋହର ସ୍ଥଳ ବୋଲି ଘୋଷିତ କରାଗଲା। ଆଉ ତାର୍ ସାଙ୍ଗେ ସାଙ୍ଗେ କୋଣାର୍କକେ ବ୍ଲାକ୍ ପଗୋଡ଼ା ବି କୁହାଯାଏସି। ତ ଆପଣମାନକେ ଗୁଟେ କାମ ରହଲା, କମେଣ୍ଟରେ କହବାକେ ନାଇଁ ଭୁଲବେ କି କୋଣାର୍କର ଦଧିନଉତି କିଏ ମାରିଥିଲେ ଯେ? କୋଣାର୍କ ଆଜି ବି ତାର୍ ସୁନ୍ଦର କଲାକୃତି ଆଉ ଗୌରବଶାଳୀ ଇତିହାସ କାଜେ ବିଶ୍ୱ ପ୍ରସିଦ୍ଧ ଅଟେ। ସୋ ଫ୍ରେଣ୍ଡସ୍, କୋଣାର୍କ ସନ୍ ଟେମ୍ପଲ୍ ବୁଲି ସାରଲା ପରେ ତାର୍ ପାଖେ ଗୁଟେ ସୁନ୍ଦର ମାର୍କେଟ ଥିଲା ଆଉ ବହୁତ ବଡ଼ ମାର୍କେଟ ଏ। ତ ଆମେ ସେ ପାଖକେ ଆସିଥିନୁ ବୁଲବା କାଜେ। ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ପାଖେ ବିକ୍ରି ହଉଥିଲା। ଆଉ ହାତରେ ତିଆରି ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ବି ପାଖେ ଥିଲା। ଆଉ ତାର୍ ସାଙ୍ଗେ ସାଙ୍ଗେ ପାଖେ ପଇଡ଼ ଆଉ କାଜୁ ବି ନିକେ ବହୁତ ମାତ୍ରାରେ ବିକ୍ରି ହଉଥିଲା। ସୋ ଫ୍ରେଣ୍ଡସ୍, ଏତ୍କି ରହିଲି, ଫିର୍ ଭେଟମା ନେକ୍ସଟ ଭିଡ଼ିଓରେ। ଧନ୍ୟବାଦ।